ହାଏ ଫ୍ରେଣ୍ଡ, ଜୁହାର, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଇଟା ଆମେ ବାହାରଲୁ କେଶେବାହାଲ ଟିକେ। ବ୍ୟାଙ୍କରେ କାମ୍ ଅଛେ, ହେଥିଲାଗି ଯାଉଛୁଁ କେଶେବାହାଲକେ। ଇଟା ଦେଖୁନ୍, ରୋଡ୍ ତରାଥି କେନ୍ତା କୁବି ଚାଷ୍ ମାନେ କରିଛନ୍ ଯେ। ଆଉ ଇଟା ଦେଖୁନ୍, କେଶେବାହାଲ ଗଲା ବେଲେ ଜଙ୍ଗଲ ଟିକେ ପଡ଼୍ସି। ବନେ ଟିକେ ଜଙ୍ଗଲ ଅଛେ ନ। ଆମର୍ ଗାଁ ମାନକେ ଛେଲ୍ ନି ନ। ଆଉ ଇଟା ଦେଖୁନ୍, ବହୁତ ସାରା ଛେଲ୍ ହଉଥିଲେ ଚରାବାର୍ କେ ବେଲେ ମୁଇଁ କେଶେବାହାଲ ଇଟା ପହଞ୍ଚି ଗଲୁ ଆମେ। ଆଉ ଇଟା ବସ୍ ଷ୍ଟପ୍ ଆଏ, କେଶେବାହାଲ ମଝି ଜାଗାଟା। ଆଉ ଇ ଲେଫ୍ଟ ଆଡ଼େ ଗୁପଚୁପ୍ ଠେଲା ମାରସନ୍, ତାକର୍ ଗୁପଚୁପ୍ ଭଲ୍ ଲାଗ୍ସି। ଆଉ ଯେନ୍ ଆଗକେ ଗଲି ଅଛେ, ଗଲିରେ ଆମର୍ ହଷ୍ଟେଲ୍ ଯିବାର ରାସ୍ତା ଆଏ। ଆଉ ଇଟା ସେ ଷ୍ଟେଟ୍ ବ୍ୟାଙ୍କଟା ପୁରୁଣା ବସ୍ ଷ୍ଟପ୍ ର ସାମ୍ନାରେ ଥିଲା, ବାକି ସେଟାକେ ଇଆଡ଼େ କେନେ ଟ୍ରାନ୍ସଫର୍ କରିଛନ୍, ନୂଆ ବନେଇଛନ୍। ଜଣକେ ପଚରାଲୁ ବୋଲେ ଆଗକେ ଯ, କଲେଜ ରାସ୍ତାରେ ଅଛେ ବୋଲେ। ଦେଖୁନ୍, ପହଞ୍ଚି ଗଲୁ ଆମେ ଷ୍ଟେଟ୍ ବ୍ୟାଙ୍କକେ। ଆଉ ପଢୁଥିଲି ବେଲେ ଏନେ ଖାତା ଖୁଲିଥିଲି ଷ୍ଟେଟ୍ ବ୍ୟାଙ୍କରେ, ବେଲେ ଏଟା ଦୂର୍ ହେଇଯାଉଛେ କିନି, ହେଥିଲାଗି ମୁଇଁ କ୍ଲୋଜ୍ କରିଦେଉଛେଁ। ଆଉ କ୍ଲୋଜ୍ କରିକିରି ଏଟା ବାହାରୁଛୁଁ, ଆଉ ହଜବେଣ୍ଡକେ କହୁଛେଁ, ଚାଲ କଲେଜ ଆଡ଼ୁ ବୁଲିକିରି ଆସ୍ମା କହୁଛେଁ, ବେଲେ ହଁ କହେଲେ। ଆଉ ଏଇଟା ଦେଖୁନ୍, ପଞ୍ଚାୟତ ଅଫିସ୍ ଆଏ କେଶେବାହାଲର। ଆଉ ଏଇଟା ଇଂଲିଶ ମିଡିୟମ ଆଏ କେଶେବାହାଲର। ଆଉ ଆମର୍ କଲେଜ ପହଞ୍ଚି ଗଲୁଁ। ଦେଖୁନ୍, ଇ କଲେଜରେ ପଢୁଥିଲି। ଆଉ ଇ ଗେଟ୍ ଆଉ ବାଉଣ୍ଡ୍ରି ନି ଥେଇ ଆମେ ପଢୁଥିଲୁ ଟାଇମ୍ରେ। ଆଉ ହଷ୍ଟେଲ୍ ନୁ କଲେଜକେ 1.5 କିଲୋମିଟର ପାଖାପାଖି ହେଇଯିବା। ଆଉ ଦେଖୁନ୍, ହେତ୍କି ଦୂର ଆମେ ଚାଲ୍ତେ ଯାଉଥିଲୁ ଆଉଥିଲୁ, ଖରା, ବର୍ଷା, ଶୀତ୍, କାକର୍ ନି କହୁନ୍, ବହୁତ କଷ୍ଟ ଏ ହେତ୍କି ଦୂର୍କେ ଯିବାଟା। ପାଖେ ହଷ୍ଟେଲ୍ ନି ଥେଇ, ପାଖେ ହଷ୍ଟେଲ୍ ଥିଲା ଯେ ଆମେ ସେ ହଷ୍ଟେଲ୍ରେ ନି ରହି, ପୁରୁଣା ହଷ୍ଟେଲ୍ରେ ଆମେ ରହୁଥିଲୁ। ଆଉ ଏଇଟା ନୂଆ ବନିଛେ ଇ ପେଟ୍ରୋଲ ପମ୍ପଟା। ଆଉ ହଜବେଣ୍ଡ କହିଲେ, ଯୋଉ ପେଟ୍ରୋଲ ଟିକେ ପକାମା ଗାଡ଼ି ଥି ବେଲେ, ହଁ କହେଲୁ। ଏଟା ପକେଇ ସାରଲୁ, ଆଉ ଏଇଟା ବାହାରୁଛୁ ପେଟ୍ରୋଲ ପମ୍ପ ନୁ। ଦେଖୁନ୍, ସିଙ୍ଗଲ ରାସ୍ତା ଥିଲା, ଡବଲ ରାସ୍ତା ହେଇଛେ। ଆଉ ପୁରା ନୂଆ ନୂଆ ଲାଗୁଛେ। ଏତ୍କି ଦୁକାନ ବଜାର ନି ଥେଇ, ଏଖେନ୍ ଇଟା ନୂଆ ନୂଆ ଦୁକାନ ବଜାର ବସିଛେ। ତାକୁ କହୁଛେଁ, ଚପଲ ଦୁକାନ ଦେଖିଲେ ଅଟକାବ, ଚପଲ ସାରେ ନେବି କହୁଛେଁ। କେଶେବାହାଲର ଚିହ୍ନା ହେଲେ ଦେଖିବି ଚପଲଟା କହୁଛେଁ। କେଶେବାହାଲ ନୁ ଘିନିଥିଲି ବୋଲିକିରି କହେବି କହୁଛେଁ ବୋଲେ ହଁ କହେଲେ। ଆଉ ଏଇଟା ଚପଲ ଦୁକାନ ଦେଖିଲୁ ବୋଲେ ଇନ ଅଟକଲୁ। ଯେନ୍ ଚପଲ ଲଗଉଛେଁ, ହେ ଚପଲକେ ଆନଲି, ମତେ ଏଇଟା କମ୍ଫର୍ଟେବଲ୍ ଲାଗଲା ବୋଲେ। ଆର୍ ଭଲ୍ ବି ଲାଗୁଛେ, ସିମ୍ପଲ୍ ଅଛେ, ଭଲ୍ ଲାଗଲା ବୋଲେ ଏଇଟା ଆନଲି। ଯେନ୍ ଲେଫ୍ଟ ସାଇଡ୍ରେ ଇନେ ଗୁପଚୁପ୍ ଠେଲା ମଡ଼ାସନ୍ କହେଲି, ଇ ଦାଦା ଘରେ ମଡ଼ାସନ୍, 12-1 ବଜାଡ଼େ ମଡ଼ାସନ୍ ତାପରେ। ଆଉ ଏଇଟା ମୁଇଁ ଚାଟ୍ ଖାଇ ସାରଲି, ଆଉ ଏଇଟା ପାପଡ଼ି ଚାଟ୍ ପ୍ୟାକିଂ କରିଦିଅ କହେଲି, ଏଇଟା ସେ ମୋର୍ ବହେନ୍ ଲାଗି ନେଇଦେବି। ଆଉ ତାକର୍ ଇ ଆଖେ ପାଖେ ପାପଡ଼ି ଚାଟ୍ ନି ମିଲେ, ତାକର୍ ତାପନେ ଖାଲି ବନାସନ୍। ଦେଖୁନ୍, ଆମର୍ ଗାଁ ପହଞ୍ଚି ଗଲୁ। ଗାଁ ମୁଡ଼ସାରେ ଏଇଟା। ଗାଁ ମୁଡ଼ସା ନୁ ଅଛୁ। ଏଇଟା ଦେଖୁନ୍, ଆମର୍ ପଡ଼ା ଏଇଟା। ଆମର୍ ଘରେ ପହଞ୍ଚି ଗଲୁ ଏଇଟା, ଆଉ 1:30 ନୁ ଉପରେ ହେଇଥିଲା ଆଉ ପହଞ୍ଚିଲୁ। ଆଉ ଏଇଟା ଦେଖୁନ୍, ପାପଡ଼ି ଚାଟ୍ ଆନିଥିଲି, ନି ବତରିଥି, ଆଉ ନି ବତରିଥିଲେ ନା ଆଉ ପ୍ଲେଟେ କେତେ ଆନି ଦେଇଥିତି, ବାକି ବତରି ଯିବା ବୋଲେ ନି ଆନି, ପ୍ଲେଟେ ନ ଆନିଛେଁ। ଏଟା ସ୍ନେହା ଦେଖୁନ୍, ତାର୍ ଭେନେଇକେ ଲଜଉଛେ। ଆଉ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରବି। ଆଉ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଆଉ ପରିସି ପଡ଼ିଛେ, ଉଠାଲି ଯେ ବି ନି ଉଠଲା। ଖାଇଦେ, ମାମାମ୍ କରିଦେ।